Hello, welcome to my YouTube channel Ons World. ତ ଆଜି ଦେଖୁନ୍, ହେଇଗଲାନ ଗୁରୁବାର। ତ ଆଜି ହଉଛେ 2 ନମ୍ବର ପାଲି ଗୁରୁବାର। ତ ମୁଇଁ ଏବେ ଦେଖୁନ୍ ପୂଜା କରି କୁରା କରି ଆସ୍ଲିନ। ଆଉ ଏବେ ମୁଇଁ କାଣା ରନ୍ଧା ବଢ଼ା କରୁଛେଁ, କାଣା କରୁଛେଁ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଲାଇକ୍ କରୁନ୍। ତ ଆଗକେ ଆଗକେ ଚାଲୁନ୍ ଦେଖମା ମୁଇଁ କାଣା କାଣା ବନଉଛେଁ, ଆଉ ଆଜି ପୂଜାରେ ମୁଇଁ କାଣା କାଣା କରମି, କେନ୍ତା କେନ୍ତା କରି ବନାମି, ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଏଟା ଦେଖୁନ୍, ମୁଇଁ ଉପରେ କିଛି କିଛି ଝୁଟି ଟିକେ ଟିକେ ଦେଇ ଦେଇଛେଁ। ନି ତ ଜାନେ, ବାକି ଯେତେ ବି ଜାନିଛେଁ ଦେଇଛେଁ। ଦେଖୁନ୍। ଆଉ ଏଟା ଇନୁ ମୁଇଁ ଏକା, ଇନୁ ଏକା ପୂଜା କରିଛେଁ। ଆଉ କହେସନ୍ କି ପୂଜା କଲା ଜାଗା ନାଇଁ ଦେଖନ୍ ବୋଲି, ଫିର୍ ବି ମୁଇଁ ଭିଡ଼ିଓରେ ଆନି ଦେଇଛେଁ ଟିକେ। ଆଉ ଦେଖୁନ୍, ମୋର୍ ରନ୍ଧା ଜାଗାରେ ବି ମୁଇଁ ଟିକେ ଟିକେ ଦେଇ ଦେଇଛେଁ। ଏଦି ଦେଖୁନ୍, ରନ୍ଧା ଷ୍ଟାର୍ଟ କରମି। ଆଉ ଏଟା ଦେଖୁନ୍, ମୁଇଁ ଇନୁ ବନଉଥିଲି ମଡ଼ା। ଆଉ ମୁଇଁ ମଡ଼ା ନା ଫାର୍ଷ୍ଟ ଟାଇମ୍ ବନେଇଛେଁ, ତ ମୁଇଁ ଟିକେ ନି ଜାନୁଥାଇ। ତ ଫିର୍ ବି ଭଲ୍ ହେଇଥିଲା, ବନେଇଥିଲି। ଆଉ ଆମେ ପହେଲା ପାଲି ନା ଇନୁ ଆମେ ପରାରେ ଏକା ବରୁଣ୍ କରସୁଁ ମା ଲକ୍ଷ୍ମୀଙ୍କୁ। ତ ଆପଣମାନେ କେନ୍ତା କରି କରସନ୍ ପହେଲା ପାଲି, ଆପଣମାନେ କହେବେ। ଆଉ ଏଟା ଦେଖୁନ୍, ମୁଇଁ ବନେଇ ସାରିଲା ପରେ ମୁଇଁ ରନ୍ଧାବଢ଼ାଟା ଷ୍ଟାର୍ଟ କଲି। ଆଉ ରନ୍ଧାବଢ଼ା ବେଲକେ ମୁଇଁ ଭିଡ଼ିଓ ଦେଇ ନି ପାରି, ତ ସେଥିର୍ଲାଗି ଆପଣମାନଙ୍କୁ ମୁଇଁ ଛୋଟ୍ ଭିଡ଼ିଓଟେ କରିଦେଇଛେଁ, ମୁଇଁ କାଣା କାଣା ରାନ୍ଧିଛେଁ ଯେ। ତ ଆପଣମାନେ ଭିଡ଼ିଓରେ ଦେଖୁନ୍ ଆଉ ମତେ କମେଣ୍ଟରେ ବତାବେ, ଆପଣମାନେ କେନ୍ତା କେନ୍ତା କରି ପୂଜା କଲେ, କାଣା କଲେ ଆଉ କାଣା କାଣା ବନେଇଥିଲେ ଯେ। ଦେଖୁନ୍। ତ ଦେଖୁନ୍, ଫାଇନାଲି ମୁଇଁ ରନ୍ଧାବଢ଼ା ସବୁ ସାରିଥିଲି ଆଉ ଭୋଗ ବି ଲଗେଇକରି ପଲେଇ ଆସ୍ଲିନ। ତ କାଣା କି ବେଶୀ କାମ୍ ହେଇଗଲେ ଯେନ୍ ଦିନ ଦେଖିବେ କି ସବୁ ସୁଟ୍ କରି ନି ପାରି, ଯେନ୍ଟା ବି ଟିକେ ଟିକେ ଦେଇଛେଁ ସେଟା ଆପଣମାନେ ଦେଖୁନ୍। ମୁଇଁ ଦେଖଉଛେଁ କାଣା କାଣା ବନେଇଛେଁ ଯେ। ତ ଏଟା ଦେଖୁନ୍, ଏଟା ଦାଏଲ୍, ଆଉ ଏଟା ହଉଛି ମଡ଼ା ପିଠା, ମଡ଼ା କରିଥିଲି। ଆଉ ଏଟା ଦେଖୁନ୍, ମୁଗ୍ ପିଠା, ଏଟା ଖଟା, ଆଉ ଏଟା ହଉଛି ଖିରି। ପୁରା ଶୁଖା ହେଇଗଲାନ, ବହୁତ ବେଲୁ କରିଥିଲି ତ ବେଲେ ଥଣ୍ଡା ହେଇଗଲାନ ଯେ ଏଟା ଶୁଖା ଏକା ହେଇଗଲାନ। ଆଉ ଏଟା ତରକାରୀ, କୋବି ଆଲୁର ତରକାରୀ କରିଥିଲି। ଆଉ ଏଟା ଦେଖୁନ୍ ଭାତ୍, ଅରୁଆ ଭାତ୍। ଏଟା ମୁଇଁ ମା ପାଖେ ଖାଇବାର୍କେ ଦେଇଦେଲିନ। ଆଉ ସେ ତ ନାଇଁ ଆସବାର୍ ତେଲ୍, ସେ ଯାଇଛନ୍ ବରଗଡ଼। ଆଉ ମୁଇଁ ଆଉ ବେଶୀ ଭିଡ଼ିଓ ବି ନାଇଁ କରି, ଇନୁ ଏକା ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ତ ଭଲ୍ ଲାଗିଥିଲେ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। Thank you.